Hey, what's up guys? Welcome to my YouTube channel. ତ ଆଜି ମୋର୍ ଭାଇ ସାଙ୍ଗେ ଜାମ୍ ଖାଇବାର୍ ଲାଗି ବାହାରିଛୁଁ, ଆଉ ତାର୍ ସାଙ୍ଗ ଦୁଇଟା ବି ତାର୍ ସାଙ୍ଗେ ଯାଉଛନ୍। ତ ଆମେ ଯିମା ସିଧା ଇନୁ ଯିମୁ, ଆମର୍ ଗାଁନୁ ସିଧା କମ୍ ସେ କମ୍ 2 କିଲୋମିଟର ଅଛେ ନଗରାଜକେ ଯିମୁ। ସେନ ମାନେ ଦୁଇ ତିନିଟା ଗଛ୍ ଅଛେ, ବେଶୀ ନାଇଁ ଗଛ୍, ମାନେ କାଟି କୁଟା ଦେଇ ନ ବେଲେ, ଘୁଲି ଜାମ୍ ଗଛ୍ ଅଛେ ଦୁଇଟା, ଆଉ ଗୁଟେ ରାଇ ଜାମ୍ ଗଛ୍ ଅଛେ। କେନ୍ ଗଛେ କେନ୍ତା ଜାମ୍ ଅଛେ ଦେଖିକରି ସେନ୍କେ ଯିମା, ଖାଇଯିମା। ଆଉ ତ ଚାଲୁନ୍। ବେଲେ କାଁ ହେଲା କି ବେଲେ ମୁଇଁ ତ ଗଛ୍କେ ଚଢ଼ି ନି ପାରେ, ଯେ ଦେହେ ଟିକେ ହେତ୍କି ଭଲ୍ ନାଇଁ ନ କିନି, ବେଲେ ଚଢ଼ି ନି ପାରେ। ଆଉ ସେ ସାନ୍ ଭାଇ ବି ତ ହେତ୍କି ଚଢ଼ି ନି ପାରେ, ବେଲେ ତାର୍ ସାଙ୍ଗ ଦୁଇଟା ଯାଇଛନ୍, ବେଲେ ସେମାନେ ଚଢ଼ବେ ଆଉ ଜାମ୍ ତୋଲବେ। ଆଉ ମୁଇଁ ନୁନ୍ ମିର୍ଚା ଧରିଛେଁ, ନୁନ୍ ମିର୍ଚା ଚିଟକିରି ଆମେ ଖାଇବାର୍ ଲୋକ୍ ଖାଲି। ତ ଚାଲୁନ୍, ଭିଡ଼ିଓକେ ଦେଖୁନ୍, ଏନ୍ଜୟ କରୁନ୍। ଚଢ଼, ଚଢ଼, ଧରିକି ଚଢ଼, ବନେଇକି ଚଢ଼। ପୁରା ଜୋରେ ହେବା କଥା। ହଁ। ହ୍ୟାଲୋ। ପଛେ ଗଲେ ବୋ, ଏଇଟା ଜାମ୍ ଖାଇ ଯାଇଛୁ। କେନ୍କେ? ଯେନ୍କେ ଆଏସୁଁ ଆମେ। ଶୁଭମ, ଟିଟୁ, ମୁଇଁ, ବଣ୍ଟି। ଏଇଟା ବଡ଼ ଜାମ୍ ରେ। ଏଇଟା ବଡ଼ ଜାମ୍ ହେ। ଏ ସମାନ ଜାମ୍ ରେ। ଏ ସମାନ ଜାମ୍ କାଇ? ଟିକେ ବଡ଼ ଅଛି। ଏଠି ବଡ଼ ଅଛି। ଏ ବେଟ ପଡଲେ ବି ଚଲବା ଇନ। ସିତୁ ଚଢ଼ିଥିଲା, ଉତରି ଗଲା, ଫେର୍ ଠେଲାଲା, ନି ପାରଲୁ। ଏତେ କାଁ ନେଇକି ତୁଲୁ? ବଗା, ଡାଲ ଭାଙ୍ଗି ବଗାବୁ ନା ତୁଇ। ଝଡ଼ି ଯିବା ସବୁ। ଝଡ଼ଲା ବି ଚଲବା, ଲୋଟା ଅଛେ ରେ, ସେନ ମେର୍ ଅଛେ ସେନ। ତାଜା ତାଜା ଖାଇବ। ହଁ, ଡାଲ ମାନେ ପକା ନା ତୁଇ, ଡାଲ ଛିନମୁ ଯେ ଆମେ। ଆଉ ପାଞ୍ଚଟା ପକେଇଛି। ଏ ଡାଲ ପକା ନେବ, ଡାଲ ଟି ଛିଡ଼ା। ଜିନିଷ ବର୍ଷା ହେଲା, ଦୌଡ଼ି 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 ଏଇଟା ଗୋଟେ ପଟେ ଯାଉଛେ ଦେଖ। ଆଉ ସେଟା ଗଛ ଅଛେ ତ ନି ଆସବାର୍ ତେ। ପାତି ମାକଡ଼। ପାତି ମାକଡ଼। କାଁ କେନ୍ତା କରସ? ଗୁଲଗୁଲା ପସରା। ଜଲଦି ଜଲଦି ଦୌଡ଼, ଜଲଦି। ସାଢ଼େ, ସାଢ଼େ। ବର୍ଷା ହେଇଯାଇଥିଲା ନା ତ, ଆଉ ଟିକେ ମଜା ଆସିଥିତା। ବଡ଼ ଜାମ୍ ହେଲେ ଭଲ୍ ଲାଗ୍ସି ନା ଖାଇବାର୍ ଲାଗି? ରାଇଜାମ୍। ରାଇଜାମ୍ଟା ଭଲ୍ ଲାଗ୍ସି। ସେନ ଗଛେ କେନ୍ ଅଛେ ବୋଲୁ? ଏଟା ଜଙ୍ଗଲରେ ହେନ। ସାନମା। ଗୋଟେ ଭଲ ଲାଗୁଛି। ବିହନ ପକାମା କେନ୍ତା? ବିହନ କେନ ପକାବ? ଓ ଖାଇମା ତ ରେ। ବର୍ଷା ହଉଛେ, ବର୍ଷା ତ ଛାଡ଼ବାର ନା ନି ନେବାର। ବର୍ଷା ଟିକେ ଛାଡ଼ଲେ ଟିକେ ମଜା ଲାଗତା। ଆଉ ଏତ୍କି ଜାମ୍ ତୁଲା ହେଇଛେ, ବେଶୀ ନି, ଦୁଇ ଜଣଙ୍କର ବଇ ଜାମା, ପେଟ୍ ନି ପୁରେ ଏତ୍କି ଦିନ। ନୁନ୍ ମିର୍ଚା ଆମେ କେତେ ଜିନିଷ କଥା ଏତ୍କି ବନେଇ ଟିକେ ଆନିଥିଲୁ ନୁନ୍ ମିର୍ଚା ଧରି କରି। ନୁନ୍ ମିର୍ଚା ଖାଇବାର୍ ଲାଗି ପୁରା ଜାମ୍ ଯୁଗୁଡ଼ା ଦେବା ଇନ ଅଛେ। ଇ ମହାତ୍ମାଟା କେତେଲେ ଖାଲି ଟିପି ସାବା ଖାଇତୁ ବୋଲଛୁ ବୋଲକେ ଯେ। ଯୁଡ଼େ ହୋଇ। ସେ ବର୍ଷା ଥିଲା ବି ହେବାରେ ଜହନି ହୁଏ। ଇଟା ତୁଲି ଇଟା, ଇଟା। ହେରା, ହେରା, ହେନ୍ତା ଜାମ୍ ତୁଲି ଯିତେ। ଜହନି ଦେ, ଜହନି ଦେ। କାଫି ହେ। ଏଇଟା ସ୍ଲୋ, ଏଇଟା, ଏଇଟା ସ୍ଲୋ ମୋସନ୍। ଏଇଟା ସ୍ଲୋ ମୋସନ୍ କରିକି ଗାନାଟେ ଏଡିଟ୍ କରି ଏନ୍ତା, ଏନ୍ତା, ଏନ୍ତା କର। ନାଚ ଖାଲି ଭାଇ। ଜାନୁଛି ରେ, ପାଛରେ ଜାନୁଛି। ଆଉ ଟିକେ ଦେ। ଆଉ ଟିକେ ଦେ ନା, ଆଉ ଟିକେ ଦେ, ନୁନ୍ ଦେ, ଆଉ ଟିକେ କମ୍ ବନା, ଆଉ ଟିକେ ଦେ। ଦେଖି ଗାଡ଼ି। ଏନ୍ତା କି ତୁଲସୀ ବୋଇରା ଏନ୍ତା ଲାଲଟା। ଲାଲଟା ତୁଲସୀ। ବୋଲେ ଯେ ସେ ଘୁମରା ବେଲେ ଦୌଡ଼ି ଫେର୍ ଜୀବନ ଝଡ଼ା ହେଇଛି। ସେଟା ଖରାରେ ଟିକେ ରଖିଦେଲୁ ବୋଲେ। ଆମର ଇଆଡ଼େ ଲାହା ତୁଟି ଗଲାନ, ସରି ନି ହବା। ଇଏ ବୁଆକୁ ରିଆକ୍ସନ୍ ଦେଖ ତ। ହାତ କାଟିବେ। ହଁ, ଗଲି। ପୁରା ପାଚଲା ରଖଲେ। ଏନ୍ତା। ହଁ, ପୁରା ସଟି ସଟି ଯେ ସଟିର। ସବୁ ସରିଗଲାନ ରେ। ଆଉ ଯୁଡ଼େ ଅଛେ, ରାଗ କରୁଛି, ରାଗ କରୁଛି ବୋଲେ ସବୁ ସାରିଦେଲେନ, ହେ? ଆଉ ରାଗ କରୁଛି, ରାଗ କରୁଛି କହୁଛନ୍। ବର୍ଷା ଛାଡ଼ଲାନ ଏବେ ଫେର୍ ଇଏ କେନ୍ ଆଉ ଗୁଟେ ଜାମ୍ ଗଛ କେନ୍ ଅଛେ ଦେଖମା, ତଲାସ କରି ଯିମା। ଦୁଇଟା ଜାମ୍ ଗଛ ତ ଇଟା ସରଲାନ। ଆଉ ଗୁଟେ ଆଗକେ ପରେ ହେନ ଗୁଟେ ରାୟ ଜାମ୍ ଗଛ ଅଛେ କହୁଛନ୍, ବଡ଼ ବଡ଼ଟା, ବାକି ସିଧା ଗଛ ଚଢ଼ବାରଟା ମୁସ୍କିଲ ଟିକେ ହେବା। ତ ଦେଖୁଁ କାଣା ହଉଛେ ଯେ। ଚଢ଼ି ହେବା ତାହେଲେ ଖାଇମା, ମଜା ଆଉ ଟିକେ। ଖାଇ ଆସିଛୁ ତ, ଖାଇ କରି ଯିମୁ ପୁରା ଆରାମ। ଆଇଲା ନ ଦନା, ସେଇଟା ତ ନୁନ୍ ଅଛେ, ଇଥିନ୍ ଅଛେ, ଯେତେ ଅଛେ, ଅଛେ। ଧର୍, ସେ ଦୁଇଟା ଭାଗଲେ ନ, ହେଟା ଯାଉଛନ୍ ଦେଖୁନ୍। ଓ, ଗାଡ଼ିକେ ବି, ଗାଡ଼ି ଥୋ। ଚାଲ, ଖାଇମା, ଚାଲ, ଆସ। ଯାଉଛୁ, ଯାଉଛୁ, ଯାଉଛୁ। ଜରି, ହଁ, ଜରି, ଯାଉଛୁ, ଯାଉଛୁ। ତ ଆସ। ଏ ଦିଲ ବାଲି ମୋର ଦିଲ କି ରାନୀ। ଇଥିର୍ ପୁରା ଖୁଟେ, ଇଥିର୍ ଖୁଟେ ହେଲେ ଖୁଟେ ପୁରା ଖେବା। ଖେବା କି ହୋ? ପିଠି ପଡ଼ି ଦିଲ ଜାଣି। ଇଟା ଜାମ ଗଛ୍ ଏ। ଆଦେ ମହାତ୍ମା, ଏ ଧର୍ ରେ। ଏ ନ ଆମର୍ ଗାଡ଼ି ଥୁଆ ହେଇଛେ ରେ। ଜରିକେ ବି। ଧର୍, ନୁନ୍ ଧର୍। କାଢ଼, କାଢ଼। ସବୁ ସାଇନ୍ ଦେବୁ ଯେ, ସାନଲାଟା ନେବୁ କେ? ଇଥିନ ହଉଛି ଯୁଡ଼ି ଭର। ନା, ରହ, ଏଇଟା ଗୋଟେ ଦେଇଦେବ। ସୁଟ୍ କରା ବଲ, ସୁଟ୍ କରା। ହଁ। ମୁଇଁ ଖାଇମି କି ନି ବୋଲିଆ, ଗାଁଡ଼ ଫାଟି ଯାଇଛେ। ନାଇଁ, ନି। ମିର୍ଚା। ଭାଇ, କମ୍ ଟିକେ ହେଲେ ଜାମ୍, ଆଉ ଟିକେ ହେଲେ ହେଲେ ଭଲ୍ ଲାଗିବ। ତ ଫିର୍ ବି କାମ ଚଲାମ। ହଁ। କି ଆନନ୍ଦ, ପୁରା ସ୍ୱର୍ଗରେ। ୟା ଟିକେ ଦେଖା ଜିଭ୍ କି। ଏଇ। ଇଆଡ଼େ, ଇଆଡ଼େ, ଇଆଡ଼େ। ପୁରା ଶାଗ ନିରିଆ କର। ହେନ ବେକ୍ କରି ହେବା। ବଲିବାନି ତ, ନି ସଲେ ତ। ହେଲା। ଏ, ସଲୁଛି ରେ। କେନ୍ତା ହଉଛି? ଆରେ ସେ ତିନି ପୁରା ଚାଲତେ ଚାଲତେ ଯାଉଛନ୍। ବାବୁ ମାନେ କେନ୍କେ ଯିବ? ହେଁ? ଯିବାର ଅଛେ ଭୁବନେଶ୍ୱର ନୁ ସିଧା। ନାଇଁ, ଆମେ ଦଉପାଲି ଯିମୁ। ପୁଟକି କି ଯେ? ପୁଟକି ଜେଲ୍। ନାଇଁ, ଆମେ ଛାନ୍ଥିଲା ଗାଁ ଯିମୁ ବୋଲେ ନେବୁ ନା ତ ନିନୁ। ଦେଇ ଦିଅ। ଇନର ଗଛ କାଟିଦେଲେ ରେ ଶୁଭମ। ଜାମ ଗଛ କାଟିଦେଲେ। ତ ଏଇଟା ଆମର ଗାଁ ବଜାରବନ୍ଧ ଆଡୁ ଏଣ୍ଟ୍ରି ହେଲା ଏଇଟା। ଇଟା ଡାକ୍ତର ଛୁଟର ଘର ପଲେଇ ହେଲା। ଏ ଲେଡିଜ୍ ମାନେ ପେନ୍ ଛିନୁଛନ୍, ପେନ୍ ଟାକି। ଇଟା ଯିଏ କି ରାହୁଲ ଭାଇ। ରାହୁଲ। ଇଟା ସୁବ୍ରତ ଘର ପଲେଇ ହେଲା। ମୋଟରସାଇକେଲ ଥୁଆ ହେଇଛେ ଦେଖ। ମେହେରି ମାନେ ତିନିଟା ପେନ୍ ଯାଉଛନ୍। ମିର୍ଚା ଇଆଦେ ହଉଛନ୍ ଇଆଡ଼େ, ଚିତ ଘର। ଶୀତର 16 ଅନା ମାଇଲା ରେ, ମାଇଲା ରେ, ମାଇଲା। ପାଗଲା ମନଟା, ପାଗଲା ମନଟା। ଆମର ଫଟୋ ଖିଚିଛୁ। ହେଁ? ଏ, ଆମର ଫଟୋ। ହଁ, ବିଜୟ, ବିଜୟ। ଅକ୍ଷୟ ସ୍ୱାଇଁର ଘର ଦୁକାନ ଦେଖ। ବନ ପାନ ଦୁକାନ ପଲେଇ ହେଲା। ପୁରା ଗାଡ଼ି କଟ୍ ହଉଛି। ତ ଭିଡ଼ିଓକେ ଇନ ଏଣ୍ଡ କର୍ମା, ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ କରବାଟା ନି ଭୁଲବେ ଭିଡ଼ିଓ କେନ୍ତା ଲାଗଲା ଯେ, ଆଉ ଚ୍ୟାନେଲ୍କେ ସେୟାର କରୁନ୍। Thank you.